ଝିଙ୍ଗା ଲାଲା। ହୁଲ, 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 ହୁଲ। गाइस, हम आज गए हैं अमेज़न जंगल पे और ଏନ୍ତା ଝୁରି ମାରୁଛନ୍ ଦେଖ ଇଟା। କେତେ ଝୁରି ଧରଲନ? ମୁଇଁ ଭାଇ ଜଙ୍ଗଲ ନୁ ମଙ୍ଗଲ କରିକି ଆସିକରି ଶୁଇକରି ଇହାଦେ ଉଠଲି ନ। ଏଟା ଘାଟମା ଯୋ ଖାମା ଯେ କାଣା ଦି ତାମିଲ ଦେଲେ ଘାଟସି ମୁଇଁ ଲାଗେ ହେଲା। ହେ ସବ୍ ଭାଇ ମାନେ, କେନ୍ତା ଅଛ? ଜୟ ମା ସମଲେଇ, ଜୟ ଶ୍ରୀରାମ। ଆସିଗଲୁ ନା ଆଉ ଗୁଟେ ନ୍ୟୁ ବ୍ଲଗ ସାଙ୍ଗେ। ଭାଇ ମାନେ, ଆଜିକା ବ୍ଲଗ ଆମକୁ କରବାର ଅଛେ। ଆମେ ଯିମୁ ଭାଇ ଆମର ଗାଁର ଜୋରକେ, ସେନ୍କେ ଯିମୁ। ଆଉ ମୁଇଁ ଲେତି ଫେତି ମାଜା ଫାଜା ଜାଣା ମିଲା ସବୁ ଛୁଆଁଟି ସୁଣ୍ଟା କରି ଭାଇ ଜଙ୍ଗଲ ନୁ ଖେଲି ବୁଲି କରି ଆବାର ଅଛେ। ଆଉ ଆମର ସାଙ୍ଗେ ପହେଲା ଅଛନ୍ ଇହାଦେ, ଆମର ସାଙ୍ଗେ ଅଛନ୍ ଇହାଦେ ଇଟା ୱେଷ୍ଟ ଇଣ୍ଡିଜର ଆମର ଅମିତ ଭାଇ। ଆମେରିକାନ ଆମେ ମଗେଇଛୁ, ଯେନ୍ଟା କି ବେଷ୍ଟ ଖିଲାଡ଼ି, ଡିସ୍କଭରୀରେ କାମ କରସନ୍ ଆମର କାହ୍ନା ଭାଇ, ଆଉ ଚେନ୍ନାଇ ସୁପର କିଙ୍ଗର ବେଷ୍ଟ କ୍ରିକେଟର ଆମର ଭାଙ୍ଗ ଭାଇ। ଓଇ ଦୁଲୁ ବାଲା ଯିବୁ କେ? ହେଁ? ଦୁଲି ଦୁଲ ବାବୁ ଭାଇ ହେ ନା ଯେ ଆମେ ଯିମା ଯାଉ। ଚାଲ, କେନାଲ ଫାଇନାଲି ଆଗୋ ପାଏନ୍ ଯାଉଥିଲା, ଲେକିନ୍ ଆଭେ ସବୁ ଶୁଖିଗଲାନ ଖରା ତରାତି। ଗୋଡ଼ ତ ଭାଇ ମୋଟା ବହୁତ ପେନ୍ ହଉଛେ, ବୋଲେ ବହୁତ ଛିଉଛେ ଏଇଟା ଇଞ୍ଜର। କେନ୍ତା କରମି କି ଇଞ୍ଚେ ଭାଇ, ଯେ ଗଲେ ଷ୍ଟୋନ୍ ଫୋନ୍ ମାରମି, ଗଛକେ ଫଛକେ ଚଘମି ବୋଲଛେ, ଚଘି ଯବା ପାରମି ନି କି ଇଞ୍ଚେ। ମତେ ଯାହା ଲାଗୁଛେ ଆଜିକା ଇଟା ହେବାର୍ କେ ପଡ଼ବା। झुकेगा नहीं साला, फिर भी ଯିମା। ଇଟା ଗଛ ଏଇ କାଣା ଭାଇ, ଦେଖ, ଆମ୍ ଗୁଟେ ନା ଫଲି। ଖାଇମୁ ବୋଲଛୁ, ସବୁ ଆମ୍ ଫଲିଛେ କି ଝଡ଼ି ଝୁଡ଼ା ଗଲାନ କି ଇଞ୍ଚେ। ନାକେ ଖାଲି ଏଡ଼କି ବଡ଼ ଗଛ ହେ, ଲେକିନ୍ ପପିତା ଗୁଟେ ନା ଫଲି। आज आजाद मैं तो। गाइस, हम आज गए हैं अमेज़न जंगल पे और आज भी जाएंगे तो लोकेशन देख के जाएंगे। चलो। जरूर लाइक, सब्सक्राइब एंड फॉलो करके जाना। टाटा, अगले ब्लॉग में मिलते हैं। ବ୍ଲଗ ଖତମ ନାଇଁ ହେଲେ ଭାଇ, ଆଗଲେ ବ୍ଲଗ ବେଲା ନ କାଁ କରମା କହ ତାକେ। ଛୁଆ ଗୁଟେ କହୁଛେ ଭାଇ, ଦେଖ, ଏତ୍କି ମେହନତ କରୁଛୁ, ଲାଇକ୍ କର, ସବସ୍କ୍ରାଇବ କର ବୋଲଛେ। ଯଦି ନା କରବା ବୋଲେ କି ନି, ହେଁ, ଇ ଛୁଆର ତମକୁ ନିଶ୍ୱାସ ପଡ଼ବା, ଜାନିଛ କି? ଏନ୍ତା ଝୁରି ମାରୁଛନ୍ ଦେଖ ଇଟା। କେତେ ଝୁରି ଧରଲନ? ୟୁଟ୍ୟୁବରେ ହେବା କାଲକା ହେଲା। ତମ ଝୁରି ମାରବାଟା ପୁରା ନ୍ୟୁଜରେ ହେବା। ପଲେଇ ଆସ୍ଲୁନ ଆମେ ଇହାଦେ ପିକନିକ୍ ସ୍ପଟ୍‌କେ, ଯେନ୍ଟା କି ଇନ ପିକନିକ୍ କରସନ୍ ଭାଇ ନୂଆ ବରଷ ଦିନ। ଆଉ ଇଟା ଦେଖ, ଚୁଏଲ୍ ଚୁଲା ବି ଅଛେ, ଦେଖ, ଇଟା ଗୁଟେ ପଡ଼ିଛେ, ଇଟା ଗୁଟେ ଚୁଏଲ୍। ଇନ ଟୁକେଲ୍ ମାନେ କରସନ୍ ଭାଇ, ଆମରଟା ଆଗଡ଼େ ଅଛେ ହେଲା, ଆମେ ଆଗଡ଼େ କରସୁଁ, ଆଗକେ ଯିମା ଯୋ ଆଗଡ଼େ ତମକୁ ଦେଖେଇ ନେମି। ହେ କି ନି ବୋ, ତୁଇ ହେଇଥିଲୁ ବେଲେ ଏଥରକା କରି? ହେଁ? ତୁଇ ହେଇଥିଲୁ? କେତେ ଚାନ୍ଦା ଦେଲୁ କହ? ଚାନ୍ଦା କେତେ ଦେଇକି ଦେଇଥିଲୁ ଖାଇ? ହେଁ? ଚାନ୍ଦା କେତେ ଦେଇଥିଲୁ? 100। ଏ 100 ପୁରି ଦେଲା। 100 ଟଙ୍କା ଦେଇଥିଲୁ? ହଁ, ଆରେ ସତ୍ କହ। ଏତି ଗୁଟେ ପାଇଗଲେ ହେନୁ ଥିଲା। ହେଁ ବୋ? ଖାଇମା ଇଟା ତ। ଖାଇବୁ କେ? ଚାଲ, ଭାଗ ଗୋଟା କରି ଖାଇମା। ଚାଲ। ଗୁଟେ ନେ ଭୋକ ଆଉ ଅଛେ, ଆଗଡ଼େ ଯିମୁ ଆଉ ଖାଇମା ଧୁରକୁଟାନୁ। ଗୁଟେ, ଧୁରକୁଟାନୁ ଖାଇମା। ଗୁଟେ ତ ଇହାଦେ ଏକ୍ସଟ୍ରା ଖାଇତା ହେଲା, ଫିରି ଫିରି, ଆଗକେ ଯିମା ଯୋ ଆଉ ବଢ଼ିଆ ବଢ଼ିଆ ଲେତି ମାନେ ଅଛି। ପେନ୍ ବର୍ଷା ମାସ ହେଲାନ ଯେ ଭାଇ ପୁରା ଜଙ୍ଗଲ ହରିୟାଲି ଛାଇ ଗଲାନ ପୁରା। ଆଗ ଏତ୍କି ନା ଥାଇ। ଆଉ ଆମେ ଆସିଗଲୁନ ଆମର ପିକନିକ୍ ସ୍ପଟ୍‌କେ, ଯେନ ଆମେ କରସୁଁ ନୂଆ ବରଷକେ। ଦେଖ ଇଟା ଗକା ଏରିଆ। ଏବେ ଦେଖ, ଏଥର ଇନ କହିଥିଲୁ ଆମେ, ଇନ କହିଥିଲୁ, ଇନ ନାଚା ନାଚିନଲୁ ଇ ଜାଗାନୁ ଭାଇ, ପାଲ୍ ଫଟେଇ ନେଇଥିଲୁ ହେଲା, ନୂଆ ପାଲ୍, ହେତେ ନାଚିଥିଲୁ। ଏ ଆମର ସାଙ୍ଗେ କିଏ କିଏ ହେଇଥିଲ ରେ ଆମର ସାଙ୍ଗେ? ହେଁ? ତୁଇ ହାତ କେନ୍ତା ଟେକୁଛୁ କହିଲେ ନା? ହାତ ଟେକୁଛୁ ଭାଇ, ହାଜରା ପକାଲା ମିନ୍ତା। କହ ଭାଇ, ବୁଲ। ମୁଇଁ ହେଇଥିଲୁ? ମୁଇଁ ବି, ମୁଇଁ ବି। ହେଇଥିଲୁ ଆମର ସାଙ୍ଗେ? ହଁ। ତୁ କେନ୍ ସାଙ୍ଗେ ହେଇଥିଲୁ, ସତ୍ କହ। ମୁଇଁ ଗୁଟେ ବଣୁଆ ଭାଇ ମାନେ। ଡନ୍ ହେ, ଡନ୍ ହେ। ତତେ ଆଉ ବ୍ଲଗ ଦେଖି ବିଶ୍ୱାସ ନା କରନ୍। ମୁଇଁ ସିଆଡ଼େ ଫଟୋ ହି ବସଲି ବେଲେ ଇଆଡ଼େ ଦେଖୁଛ, ଏମାନେ ଆମ୍ ଖାଇ ବସଲେ ନ। କିଏ ଏନ୍ତି ଲେତି ଝଡ଼ାଲ ଇଟା? ୟାମି। ୟାମି। ଆମ୍ ବି ମିଠା କରୁଛ। ହେଁ? ହଁ, ମିଠା କରୁଛେ। ଗଛ ତ ପୁରା ଗକାଡ଼ ଏବେ ପୁରା। ଆନ ବେ ଗୁଟେ ଆନ ଖାମା ନ। ଗୋଟେ, ଭଲଟା। ଆମ୍ କେନ୍ ସବୁ? ମିଠା। ମିଠା କରି ଦେ ବେ। ବାକି ଗଛ ମାନକୁ ଆମ୍ ମାନେ ଜନମ୍ ହେଇକରି ବିହା ହେଇକରି ତାକର ଛୁଆ ପୁତା ଯୁଡ଼େ ହେଇଗଲେନ। ଲେକିନ୍ ଇ ଗଛଟା ଦେଖ, ଆମ୍ ମାନେ ଇହାଦେ ଜନମ୍ ହଉଛନ୍ ଭାଇ। ଦେଖ, ପୁରା ସବୁ କଞ୍ଚା ଅଛେ ହେଲା, ଲେତି ଫେତି ଗୁଟେ ନାଇନ। ଖାଲି ଗୁଟେ ଗୁଟେ ପଡ଼ିଥିଲା, ସେଟା ମାନେ ଖାଇ ନେଇନ, ଚାଟି ନେଇନ ଦେଖ। ବାକିଟା ମାନେ। ୟାମି, ୟାମି। କାଣା ୟାମି ୟାମି ବୋଲଛୁ ବେ? ୟାମି ୟାମି ବୋଲିକରି ଦିଟା ଲେତି ଖାଇ ନେଲା, ମତେ ଗୁଟେ ନା ଦେଲା। ଲେତି ଗୁଟେ ଦିଶଲା, ସେଟାକେ ତ ଖାଇକରି ହିଁ ରହେମି, ଏତେ ଦୂର ଆଇଛେଁ, ନା ଖାଇଲେ ତ ନା ହଏ। ସେଟା ଦେଖ, ସେ ଭିତରେ ଗୁଟେ ଅଛେ, ସେଟା ଦେଖ ଜୁମ୍ କଲି, ସେଟା ଗୁଟେ ଭିତରେ ଅଛେ, ଆର୍ ତାକେ ଜଗାବାର ଅଛେ, ଖାଇବାର ଅଛେ ଭାଇ, ନା ଖାଇଲେ ନା ଯେନ୍ତା ହେଲା ଜୁରୁ। ଏ ତ ଭାଇ ବଲ୍ ଫିକରା, ବଲ୍ ଫିକରା। ମା, ଫାଇନାଲି, ଫାଇନାଲି ମୁଇଁ ଲେତି ଝଡ଼େଇ ଦେଲି ମା। ମୁଇଁ ଝଡ଼େଇ ନେଲି। ତୋର ବେଟା ସକ୍ସେସଫୁଲ ହେଇଗଲା, ତୋର ବେଟାର କରିୟର ବନିଗଲା। ଜାନିଛୁ ତ ମା, ପୂଜା ଥାଲି ରଖି ଆମେ ଯାଉଛାଁ ଘରକେ। ପ୍ରଭୁ, ଆମ ଗୁଡ଼ା ତ ଫିକ, ପ୍ରଭୁ, ଲେତି ଗୁଡ଼ା ତ ଫିକି ଦିଅ। ହାୟ, ହାୟ ପ୍ରଭୁ। ମୁଇଁ ଦେଖ, ଗୁଟେ ଭାଙ୍ଗଲା ଚେୟାର ଉପରେ ଠିଆ ହେଇଛେ, ଆଉ ଲେତି ପଡ଼ିଛେ ଇନ ଭାଇ, ଦେଖ, ଦେଖ ଲେତି। ଆରେ ତୁଲବାର ଅଛେ, କେନ୍ତି ତୁଲମାର ଦେଖ ମାର। इसको मैंने झड़ा लिया भाई, अभी मस्त मैं बैठ के खाऊंगा चेयर से पेड़ के नीचे। ଆଁ? ଭାଇମାନେ କହୁଛନ୍ ପଲାମା ଯେ ବୋଲଛନ୍, ଏନ୍ତି ବହୁତ ଖରା ହେଲାନ। ଜୁରେ ଗାଧମା ବଏଲି ଯେ ଭାଇମାନେ କହେଲେ କି ଜୁରେ ଭାଇ ଖସୁ ଖୁଜୁରି ବାହାରସି, ପାଏନ୍ ଟିକେ ଗୁନ୍ଦାଲଟେ ଆଏସି, ବେଲେ ଘରକେ ଯିମା, ଘରେ ଗାଧମା ବୋଲୁଛନ୍। ଯେ ଯିମା ଭାଇ, ଖରାତେ ଆମର ପିଲାମାନେ ଭୁଲି ଗଲେ ନା। ଚିଲ୍ ମାର ପିଲାମାନେ, ଖାଇ ଚିଲ୍ ମାର। ଆଉ ତୁଇ ଦିଲ୍ ମାର। ଖାଇ ଦିଲ୍ ମାରୁଛୁ କହ। ହେଁ? ମିଠା ବାଲି। ମିଠା ବାଲି କିଏ? ମିଠା ବାଲି କିଏ? ଦେଖୁଛ? ମିଠା ଘିନି ଯାସି, ମିଠା ବାଲି କିଏ ଦେଖୁଛ, ଦିଲ୍ ଦିନ୍ ଅଛି। ଦିଲ୍ ବାଲା ଆଉ ଲେକିନ୍ ନାଇଁ କି? ଦିଲ୍ ବାଲେ ଫିଲ୍ମ ନାକେ ବାହାରିଛି, ଅସଲି ଦିଲ୍ ବାଲା ତ ଇଏ ଦେଖୁଛ। ତାର ବଡି ବି ଦେଖୁଛ? ବଡି। ତାର ଇଟା ବି ଦେଖୁଛ। ମସଲ ଦେଖା, ତୋର ମସଲ ଟିକେ ଦେଖା, ମସଲ ଦେଖା। ଏ ଭାଇ, ମୋରଟା ଏତେ ନା ବେ, ଇଟା ବାହାରୁଛି। ମୁଇଁ ଭାଇ ଜଙ୍ଗଲ ନୁ ମଙ୍ଗଲ କରିକି ଆସିକରି ଶୁଇକରି ଇହାଦେ ଉଠଲି ନ। ଆଉ ଏବେ ମୁଇଁ ଦେଖ ଏଇଟା ସିମାଇ କିନିକରି ଆନିଛେ ଏଇଟା। ଏବେ ସିମାଇକୁ ଘାଣ୍ଟିବା, ଖାଇବା ଭାଇ, ଭୋକ କଲାନ। ଏଟା ଘାଣ୍ଟମା ଯୋଉ ଖାଏମା ଯେ କାଣା ଯଦି ଚାଉମିନ ଦେଲେ ଘାଣ୍ଟସି ମୁଇଁ ହେଲା। ମସଲା, ମିର୍ଚା ଫିର୍ଚା, ଆଲୁ, ପାଲଟା ଫାଲଟା ସବୁ ଦେଇକରି ଘାଣ୍ଟିନେସି ପାରକେ ସବୁ। ଗିନେ ହେଲେ ଖାଇନେସି ପୁରା। ପହେଲା ତ ମୁଇଁ କାଟଲି ଦେଖ ଏଟା ଉଏଲ୍ ଆଉ ପାଲଟା ଦେମି ବୋଲେ, କିନ୍ତୁ ପାଲଟା ନାଇଁ ନ, ହେଟା ନା ଦୁ ଛାଣ। ଏଟା କରେଇ ରେଡି ହେଲାନ। ପହଲା କରୁ ଗ୍ୟାସ୍ ଇଆଡ଼େ ଅନ୍, ଗ୍ୟାସ୍ ସେ ଅନ୍ କରିଦେ ଭାଇ। ଗ୍ୟାସ୍ ଅନ୍ କରି କରି ଖାଡ଼ି ପହେଲା ତ ବସ କରେଇ, କରେଇ ବସାଲା ପରେ ମୋର୍ ହିସାବେ ଲାଗୁଛେ ମସଲା ବି ନାଇଁ ନ ବେ, ମସଲା ବି ନାଇଁ ନ। ଏ ସିମେଇ ବି ଉଧାର ହେଇଛେ। ଏଟା ଉଏଲ୍ ଟିକେ ଲାଲ୍ ହେଲାନ ଭାଇ, ଏଠି ଶୁଖା ମିର୍ଚା, ଜିରା ଟିକେ ଦେଇଛେ, ଆଉ ଉଏଲ୍ ତିନିଟା ଲାଲ୍ ଟିକେ ହେଲାନ। ଏବେ ରୁକମା ଏଟା ସିମେଇ, ସିମେଇ ରୁକମା। ଖାନା ହେଇଗଲା ରେ ପିଲେ ରେଡି। ଏ ୟମି ୟମି ଅଣ୍ଟା ନାକେ ପିଲେ ସିମେଇ। ଏ ହେ ସିମେଇ, ସେମି, ଇଟା ସେମି, ଇଟାକେ ଖାମି, ଖାବୁ କି ନି କହ? ଢାପୁ ଏ ବର। ये कौन सा माकड़ है भाई? हाँ? ଏ ହୁ ହୁ ପାରେ କର ନା, ହୁ ହୁ, ହୁ ହୁ। ଇଟା ରିଏଲ୍ ମାକଡ଼ ଏ ଭାଇ। ମାକଡ଼ ଏ, ଲେକିନ୍ ଭଲ୍ ମାକଡ଼ଟେ, ମତେ ମଜାଟେ ଦେଲା ଖାଉଛେ। ମୁଇଁ ତ ସିମେଇ ସୁମା ଖାଇଲି ଭାଇ, ଆଉ ଏବେ ପଲେଇ ଆଇଲି ମୁଇଁ ବନକେ। ଆଉ ବନର କଥା ଗୁଟେ କହେମି କେଁ? ବନେ ଭାଇ ତମେ ଘରେ ଥିବ ନା, ସବୁବେଲେ ମୋବାଇଲ୍ ଦେଖୁଥ, କି ଘରେ ବୋର୍ ହେଇଯାଇଛ, ତମେ ମୋବାଇଲ୍ ଦେଖି ଦେଖି ମୁଡ୍ କିଞ୍ଜରି ଗଲାନ, ତ ବନକେ ଆବ ଭାଇ, ବନ ପୁରା ଶାନ୍ତ ଜାଗା ହେଲା। ଇନ ପୁରା ମସ୍ତ, ପୁରା କୁଲ୍ ଲାଗି ଯାସି ଦିନକେ, ପୁରା ଫ୍ରେଶ୍ ଲାଗି ଯାସି। ତମେ ଆସବ ସକାଳ ଟାଇମରେ ଆସଲେ ତ ଭାଇ ଖରା ବରା କରିଦେସି, ଏଥିର୍ ବସି ବସି ନା ପାର। ଇ ଟାଇମକେ ଆବ ବେଲେ ମସ୍ତ ପୁରା ଚିଲ୍ରେ ବସି ପାରବ। ଆଉ ହାବା ହୁଇ ଦଉଥିସି ଟିକେ, ମସ୍ତ ଲାଗ୍ସି, ପୁରା ଖୁଲା ଜାଗା ଭାଇ, ଫିଲ୍ ପୁରା ମସ୍ତ, ଚୋରେ ଚିଲମୁଲ ଆବାଜ ଏନ୍ତି ମସ୍ତ ପୁରା ଫିଲିଂ ଆଏସି ଆଉ ମସ୍ତ ବୁଲି ପାରବ ଇନ। ବଢ଼ିଆ ଟିକେ ବାହାରିଆ ଟିକେ ଆନନ୍ଦ ନେଇ ପାରବ ବାହାରିଆ ପବନ ପୁବନାର। ଆଉ ବନ ମାନଙ୍କୁ ଦେଖୁଥିବ, ସେ ପତର ମେଣ୍ଟାଲଟା, ପନ୍ନି ପତର, ତାପରେ ସେ ଫୁଲ୍ ମେଣ୍ଟାଲଟା ନି ଫୁଲିସି କେଁ, ସେ ରୁଆ ମେଣ୍ଟାଲଟା ଯେନ୍, ହେନ୍ତା ଭାଇ ପୁରା ଆମର୍ ବନେ ପୁରା ଚାପି ହେଇଥିଲା ଜାନିଛ କେନି। ଏବେ ସବୁ ପୁରା ହଟେଇ ଦେଇଛନ୍, ସାର୍ ସୁରି ମାରିକରି ସବୁ ମରି ଯାଇଛେ। ପୁରା ବନ ପୁରା ଦେଖ ପୁରା କ୍ଲିନ୍ ହେଇଯାଇଛେ, ହେଥିଲାଗି ପୁରା ଗରମ କରୁଛେ। ସେଟା ଥିଲା ବେଲେ ପୁରା ଥଣ୍ଡା କରେ, ମସ୍ତ ଗାଧି ବାଧି ହୁଏ। ଆଉ ଟିକେ ସେଟା ଟିକେ ଅଲଗା ଦିଶେ। ପଦମ ଫୁଲ୍ ମାନେ ତ ଆମର୍ ବନେ ଭାଇ ପୁରା ଚାପିଛେ ସବୁଆଡ଼େ ହେଲା। ଆଉ ଏବେ ତ କିଛି ନାଇଁ, ପଦମ ଫୁଲ୍ ନାଇଁ, କିଛି ନାଇଁ, ପୁରା ସବୁ ବନ ପୁରା କ୍ଲିନ୍ ହେଇଯାଇଛେ, ଟିକେ ଅଜବ ଦିଶୁଛେ ହେଲା। ବନେ ତ ମୁଇଁ ଭିଡିଓ ଗୁଟେ ଏଡିଟ୍ କଲି ବନେ ବେଲ୍ ତକ୍, ଆଉ ତାପରେ ଘରକେ ପଲେଇ ଆସଲି। ଘରକେ ଆସଲି କି ଭାଇ ଧୁକା ଗଡି ଷ୍ଟାର୍ଟ, ଲାଇଟ୍ ତ ଇହାଦେ ଲାଇନ୍ ପଲେଇ ଯାଇଛେ। ଭିଡିଓ ମୋର୍ ଇନୁ ଏଣ୍ଡ କରବାର୍ ପଡ଼ବା। ହୋପ୍ କି ଆଶା କରୁଛେ ତମକୁ ଭିଡିଓ ଭଲ୍ ଲାଗିଥିବା। ତ ଭିଡିଓକେ ଲାଇକ୍ କର ଭାଇ, ସବସ୍କ୍ରାଇବ୍ କର ଆଉ ସେୟାର କର। ଫିର୍ ମିଲମା ଜଲଦି ଫିର୍ ଗୁଟେ ବ୍ଲଗ୍ ଥି।